ନମସ୍କାର, ମୁଇଁ ସୁନିତା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ନମ୍ରତା ଏଣ୍ଡ ଜିଜ୍ଞାସା ସମ୍ବଲପୁରୀ ଭ୍ଲଗ୍‌କେ। ଆଉ ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଗବାନଙ୍କର କୃପାରୁ ବହୁତ ଭଲ୍ ଥିବେ। ତ ଆମେ ଅଜମେରନୁ ପଲେଇ ଆସ୍ଲୁ ଆବୁ ରୋଡ୍। ଆବୁ ରୋଡ୍‌ନୁ ଇଟା ଆମେ ବାହାରି ଯାଇଛୁଁ, କେତେଟା କାର୍ କରିକିରି ଯେଟା ବାହାରିଛୁଁ ମାଉଣ୍ଟ ଆବୁକେ। ମାଉଣ୍ଟ ଆବୁନୁ ତାର୍ ଉପରେ ଗୁରୁ ଶିଖର, ମାନେ ଟୋଟାଲ ଆବୁ ରୋଡ୍‌ନୁ ପୁରା ଟିପିକେ 46 କିଲୋମିଟର ଅଛେ। ତ ଇଟା ଆମର୍ ସଫର ଷ୍ଟାର୍ଟ ହେଇଗଲା। ଆଉ ଇଟା ଆମେ ଦେଖୁନ୍ ବାହାରି ଗଲୁ ସକାଲୁ। ଇଟା ଆବୁ ରୋଡ୍‌ନେ ମାନେ ରହଲୁ, ରେଷ୍ଟ ନେଲୁ। ତାପରେ ଇଟା ସକାଲୁ ରେଡି ହେଇକିରି ସବୁ ବାହାରିଛୁଁ। ଆଉ ନା, ଆଉ ଇଟା ପୁରା ହିଲ୍ ଷ୍ଟେସନ୍ ଏ, ଆଉ ନା ପୁରା ଏତ୍କି ସୁନ୍ଦର ସିନ୍ ଭାଉଁରେ ଦେଖୁଥିବେ, ଆଉ ପୁରା ଟେମ୍ପରେଚର ପୁରା ଘଟିଗଲା। ଯେନ୍ ଅଜମେରନେ କେତେ ପୁଷ୍କର ମାନେ ବହୁତ ଗରମ ଥିଲା, ଏଠାନେ ପୁରା ଏକଦମ ହିଲ୍ ଷ୍ଟେସନ୍‌ନେ ପୁରା ମାନେ ଟେମ୍ପରେଚର ପୁରା ଡାଉନ୍, ଆଉ ଥଣ୍ଡା ବି ଲାଗିଯାଉଛେ, ଶୀତ୍ ଶୀତ୍ ବି ଲାଗୁଛେ, ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ଆପଣମାନେ ଦେଖି ପକଉନ୍ ସିନ୍‌ଟା କେତେ ସୁନ୍ଦର ପୁରା, ଯେନ୍ତା କି ଯେନ୍ ମସୁରୀ, ଡେରାଡୁନ୍ କି ସେ ବଦ୍ରୀନାଥ ଗଲା ବେଲେ ଯେନ୍ତା ସିନ୍ ନିନ କେଁ, ପୁରା ପାହାଡ଼ ତଲ୍ ତଲକେ ଦେଖିଲେ ବହୁତ ଡର ଲାଗ୍ବା। ତ ଇ ସିନ୍ ଗୁଟା ବି ମାନେ ଉଠାବାର୍‌କେ ବହୁତ ଇଚ୍ଛା ହେଲା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ଆପଣମାନେ ବି ଟିକେ ଦେଖୁନ୍, ପୁରା ଟୋଟାଲ କେତେ ସୁନ୍ଦର, ପୁରା ଖାଲି ପାହାଡ଼ ପର୍ବତ ଏ। ଆଉ ଏଇଟା ଖାଲି ପୁରା ଟିପିକେ ଯିମା। ଆଉ ଇନେ ଆଜକା ଦେଖମା, ନେକ୍ ଝିଲ୍ ଦେଖମା, ପାରସ୍ ଶିବଲିଙ୍ଗ ପହିଲେ ନ ପଡ଼ିଯିବା, ଆପଣମାନେ ଦେଖବେ। ତ ଟିକେ ଇଟା ନେଚର୍‌କେ ଟିକେ ଭ୍ୟୁକେ ଟିକେ ଆପଣମାନେ ଇଏ କରୁନ୍। ଆଉ ଚାଲୁନ୍ ଦେଖେନା, ଆଉ ଟିକେ ହେଲେ ପହଞ୍ଚି ଯିମା, ମାନେ ଗୋଟେ ପାରସ୍ ଶିବଲିଙ୍ଗକେ ସେନେ ଦର୍ଶନ କରିକିରି ଫେର୍ ନେକ୍ସଟ ଝିଲ୍ ଆପଣମାନେ ଉପରକେ ଯିମା। ଦେଖୁନ୍, ଇଟା ଆମେ ପହଞ୍ଚି ଗଲୁ। ଆଉ ଏନେ ଜଷ୍ଟ ଗାଡ଼ି ସାଇଡ୍‌ନେ ମାନେ ଇଏ କରଲା, ଠିଆ କରଲା। ଆଉ ତାପରେ ଆମେ ଏଖେନ୍ ଯିମୁ ମନ୍ଦିର୍‌କେ। ଆପଣମାନେ ଦେଖୁଥାନ୍, ଇନେ ଗୋଟେ ବହୁତ ବଡ଼ ଶିବଲିଙ୍ଗ, ମାନେ ଶିବଲିଙ୍ଗ ଆପଣମାନେ ଦେଖିଲେ ପୁରା ବିଶ୍ୱାସ ନି କରିପାରବେ, ଗୋଟେ ପୁରା ମନ୍ଦିର୍ ଏଡ଼କିଟେ ଭିତରେ ଥିଲା, କିନ୍ତୁ ଦୁର୍ଭାଗ୍ୟ ଏ ଭିତରେ କ୍ୟାମେରା ଏଲାଉ ନି ଥିଲା। ଆଉ ଏଇଟା ଦେଖୁନ୍, ସଭେ ପହଞ୍ଚି ଗଲୁ। ଆଉ ଏଇଟା ଉତରିକିରି ଜଷ୍ଟ ଏଇଟା ଯାଉଛୁ ମନ୍ଦିର୍ ଭିତରକେ। ବାକି ଆପଣମାନକେ ଟିକେ ବ୍ୟାକଗ୍ରାଉଣ୍ଡ ଯାହା ହେଲେ ବି ମୁଇଁ ଦେଖାବି, ସେ ଭିତରକେ ଦେଖେଇ ନି ପାରଲେ ବି। ଆଉ ଏନେ କେଡ଼େ ବଡ଼ ଘଣ୍ଟି ଥିଲା, ବହୁତ ଉଚ୍ଚା ଥି। ଆଉ ମୁଇଁ ବଜାଲି ବେଲେ ସମସ୍ତେ ବଜାବାର୍ ଲାଗି କହେଲେ। ଦେଖୁନ୍, ପୁରା ବହୁତ ଉଚ୍ଚା ଥି ଥିଲା। ଆଉ ମୁଇଁ ଡେଙ୍ଗା ଅଛେ ନା, ମୁଇଁ ତ ପୁରା ବଜେଇ ପକାଲି, ଆଉ ବାକି ସମସ୍ତେ ବି ଡେଗେଇ ଡୁଗା କରି ଇଟା ବଜାଲେ। ଜିଜ୍ଞାସା ଏଇଟା ତାର୍ ବାପା ପାଖକୁ କରି କେତେ ବଜେଇ। ମନ୍ଦିର୍ ତ ବହୁତ ସୁନ୍ଦର ଥିଲା, ଭିତରଟା ବି ଆଉ ସୁନ୍ଦର ଥିଲା ବାହାରନୁ ବି, କିନ୍ତୁ କାଁ କର୍ମା, ଆପଣମାନକେ ମୁଇଁ ଦେଖେଇ ନି ପାରି ଭିତରକେ। ତ କିଛି ନି, ଚାଲୁନ୍ ଆପଣମାନେ ଆଗକେ ଦେଖବେ, ନେକ୍ସଟ ଝିଲ୍ ଯିମା। ଆଉ ଏଇଟା ଦେଖୁନ୍, ମୁଇଁ ଏଇଟା ସେଲ୍ଫି ଷ୍ଟିକ୍ ଗୁଟେ ଏଇଟା ମୁଇଁ ଘିନବାର୍ ଲାଗି ଏଇଟା ପାଖକେ ଆସିଥିଲି। ଆଉ ବାକି ଦେଖିଲି, ଏତ୍କି ଭଲ୍ ଲାଗଲା, ଆଗକେ ଯିମା, ନେକ୍ସଟ ଝିଲ୍ ନେ ଘିନମା କଲେ ବୋଲି ଫେର୍ ରଖିଦେଲି। ତ ଦେଖି ମାନେ ଆସିଗଲୁ ଆମେ ଫେର୍ ସେନୁ, ପାରସ୍ ଶିବଲିଙ୍ଗନୁ ଆଗକେ ଇଟା ନେକ୍ସଟ ଝିଲ୍ ଆଉ ଟିକେ ଉପରେ ଅଛେ। ଆଉ ନେକ୍ସଟ ଝିଲ୍‌ନୁ ଜଷ୍ଟ ପାଖେ ଅଛେ ମାଉଣ୍ଟ ଆବୁ ଆଶ୍ରମଟା, ମାନେ ମାଉଣ୍ଟ ଆବୁ ହି ଭାବି ପକଉନ୍, ମାନେ ଆଶ୍ରମଟା ଟିକେ ଜଷ୍ଟ ଆଗେ ଅଛେ। ଆଉ ଏଠାନେ ତାରପରେ ଆମେ ବଢ଼ିଆ ପାଏନ୍ ହେ ନା? ଗାଧି ପଡୁଛେ, ନାଇଁ ନେ ବଛେ ଗାଧଲେ ନା। ମସ୍ତ ଲାଗୁଛେ ନା ପୁରା ସିନ୍‌ଟା? ଆଉ ସମସ୍ତେ ନି ବସିକିରି ଫଟୋ ଫୁଟା ବି ହେଲୁ। ମାନେ କମ୍ ସେ କମ୍ ଅଧା ଘଣ୍ଟାରୁ ଉପରେ ରହିଗଲୁ ଏନେ ଖାଲି ଫଟୋ ବାଲି। ଫେର୍ ଆଗଦି ଗଲୁ। ଆପଣମାନେ ଦେଖୁନ୍, ପୁରା ମସ୍ତ ଲାଗୁଛେ, ଝକ୍କାସ୍। ଆଉ ଏଇଟା ଦେଖୁନ୍, ବ୍ରହ୍ମକୁମାରୀ ମାନେ ଆଶ୍ରମ ପାଖେ ଅଛେ ନା ଏନେ ଓମ୍ ଶାନ୍ତି ବ୍ରହ୍ମକୁମାରୀ, ଆପଣମାନେ ଶୁନିଥିବେ ବି। ତ ତାଙ୍କର ଫେମସ୍ ଏଥିଲାଗି କି ମାଉଣ୍ଟ ଆବୁ ତାଙ୍କର ଆଶ୍ରମ ଲାଗି ବି। ଆଉ ଇନ ପାଖେ ଅଛେ, ସମସ୍ତେ ଏଥିଲାଗି ଜାନା ଆନା ତାଙ୍କର ସବୁବେଳେ ଏଠାନେ ହ୍ୱାଇଟ୍ ଡ୍ରେସ୍ ବାଲା ବହୁତ ଚାଲିଥିସନ୍। ଆଉ ଦେଖିଲୁ ବି ଭଲ୍ ଲାଗଲା। ଆଉ ଏଇଟା ଝିଲ୍‌ଟା ପୁରା ଦେଖୁନ୍, ସାଇଡ୍ ନୁ, ଗୁଟେ ସାଇଡ୍ ନୁ ଉଠେଇ ଦେଇଛନ୍, ପୁରା ଟୋଟାଲ ତାଙ୍କର ଲମ୍ବା ଚଉଡ଼ା ବହୁତ ବିରାଟ ଅଛି ତାର। ମତେ ନା ପୁରା ରାତି ଟ୍ରେନ୍ ଥି ପହଞ୍ଚିଥିଲୁ, ଦିନେ ମାନେ ରେଷ୍ଟ ନେଇକିରି ଏଠି ସକାଲୁ ବାହାରିଲୁ, ବାକି ଏତ୍କି ଲାଗୁଥିଲା ନା ମତେ ପୁରା ଝୁମା ଲାଗୁଥିଲା, ପୁରା ମୁଇଁ ହଲି ଯାଉଥିଲି। ପୁରା ଏନ୍ତା ମତେ ଚାଲିକେ ଇଚ୍ଛା ବି ନି ଲାଗୁଥିଲା। ଆଉ ସିନ୍ ଦେଖିକିରି ଭଲ୍ ବି ଲାଗୁଥିଲା, କିନ୍ତୁ ପୁରା ମୁଇଁ ଦେଖୁନ୍ ମୋର୍ ଆଏଖ୍ କାନ୍ ପୁରା ଲିଭି ଗଲାନ। ଆଉ ହେଲେ ବି ଯିବାର୍କେ ପଡ଼ବା ପୁରା। ଆଜକା ପୁରା ଦିନଟା ଖାଲି ମାନେ ପର୍ବତ ଚଢ଼ବାଥି ଲାଗିଯିବା, ମାନେ ଯେନ୍ ପୁରା ଟପ୍ ଯିମା ଗୁରୁ ଶିଖର। ଆପଣମାନେ ଦେଖିବେ, ପୁରା ସେଠାନେ ବହୁତ ମସ୍ତ ଅଛେ। ଆପଣମାନେ ଖାଲି ଏନ୍ଜୟ କରୁନ୍ ମୋର୍ ସାଙ୍ଗେ, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରବାର୍ ଲାଗି ଆପଣମାନଙ୍କର ସାଙ୍ଗେ ଭିଡ଼ିଓ ଛାଡ଼ିଛେ। ଆର୍ ଯେନ୍ମାନେ ମୋର୍ ଭିଡ଼ିଓ ଦେଖୁଛନ୍, ପ୍ଲିଜ୍ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରି, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଆପଣମାନେ କମେଣ୍ଟ କରିକିରି ଜରୁର ବତାବେ ଯେ ଆପଣମାନକେ କେନ୍ତା କେନ୍ତା ଲାଗୁଛେ। ଆଉ ଏଇଟା ଦେଖୁନ୍, ଗୁଟେ ପୁତଲି ନାଚ ହଉଥିଲା ବୋଲେ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେଇଛେ। ଆପଣମାନେ ପୁତଲି ନାଚ ଦେଖଲେ ଆପଣମାନକେ କେନ୍ତା ଲାଗ୍ସି ଯେ ବତାବେ କମେଣ୍ଟ କରିକିରି। ମତେ ବହୁତ ଭଲ୍ ଲାଗ୍ସି ପୁତଲି ନାଚ। ମୁଇଁ ହେନେ ଠିଆ ହେଇକିରି 2 ଘଣ୍ଟା ଦେଖ କଲେ ଦେଖିଥିତି, କିନ୍ତୁ ମତେ ଗାଏ ଲାଗଲେ ଭାଗ୍ କହିକିରି। ଆଉ ଅଲଗା ଅଲଗା ସିନ୍ ହଉଥିଲା। ଆଉ ସାର୍ସି ଆଉ ଲୋକମାନକେ ପଇସା ମାଗସି, ସେ ଉପରେ ନ ଅଛେ ପାର୍କ ଠାରେ। ତ ଏଇଟା ଦେଖୁନ୍, ବୋଟିଂ ସେଣ୍ଟର ଏ, ଆଉ ଏନେ ଯେନ୍ମାନେ ପଇସା ଦେଇକିରି ବସନ୍, କିନ୍ତୁ କାଁ ହେଲା ଯେ କେତ୍କି ବନ୍ଦ ଥିଲା, ଆଉ ଇଚ୍ଛା ବି ନି ଲାଗୁଥିଲା ବସବାର୍ ଲାଗି, ବାକି ଏତ୍କି ଟାଇମ୍ ବନ୍ଦ ଥିଲା। ତ ଆସିକି ସମସ୍ତେ ଏନେ ଫଟୋ ଫୁଟା ବି ଉଠା ଉଠି କରୁଥିଲେ। ଆଉ ଜଷ୍ଟ ମୁଇଁ ଟିକେ ଲୁକ୍ଟା ପୁରା ଟୋଟାଲ୍ ଏରିଆର ଆପଣମାନକେ ଦେଖେଇ ଦେଇଛେଁ। ଫେର୍ ଚାଲମା ଆଗକେ, ପୁରା ଟୋଟାଲ୍ ରାଉଣ୍ଡ ମାରି ଦେଇଛୁଁ ଝିଲ୍ଟା। ସିଆଡ଼ୁ ଆସ୍ନୁ ଆଉ ଫେର୍ ଇଆଡ଼ୁ ହେଇକିରି ଦେଖୁନ୍ ଇ ସାଇଡ଼୍ ନୁ ଫେର୍ ରିଟର୍ନ ପୁରା ଟୋଟାଲ୍ ରାଉଣ୍ଡ, ଇଟା ରାଉଣ୍ଡ ହଉଛେ। ତାମାନେ ସେନୁ ଆସିଛୁ ପାହାଡ଼ର ଉପର, ମାନେ ଆମେ ଆଉ ନି ଯାଉଁ ତାର ଉପରକେ। ଇଲା ବାଟେ। ହଁ, ଏକଦମ୍ ଦେଖଲା। ଜାନିଛେଁ। ତ ଟିକେ ଟିକେ ଚାଲିକିରି ମଝା ମଝାନେ ଟିକେ ରେଷ୍ଟ ନେଇ ଯାଉଛୁଁ। ଆଉ ଜାନିଛନ୍, ଆଜକା ନା ଗୁଟେ ସ୍ପେସିଆଲ୍ ଦିନ ମୋର୍ ଲାଗି, ଆଜ୍ ମୋର୍ ବର୍ଥଡେ ଥିଲା। ଆଉ ଘରେ ଥିଲେ ତ ପୂଜା ପୂଜି କରସୁଁ, ଇନେ ଅଛୁଁ, କାଣା କର୍ମା, ବାଟେ ଅଛୁଁ, ଆଉ ଗୁଟେ ଘରେ ତ ଗୁଟେ ଜାଗା ଯାଉଛୁଁ। ତ ବାକି ଇନେ ଗୁଟେ ଗାୟତ୍ରୀ ମନ୍ଦିରଟେ ଥିଲା, ସେ ଉପରେ ଗଲୁଁ, ଭୋଗ ଲଗାଲୁଁ, ଆଡ଼େ ମୁଇଁ ତାକେ ଗୁଟେ ସେଉ ଗୁଟେ ଖୁଅଉଛେଁ, ଆଉ ବାକି ସମସ୍ତଙ୍କୁ ଇନେ ମିଠା ମୁଠି ବାଣ୍ଟି ଦେସି ମୁଇଁ। ଆଉ ଫେର୍ ଆଉ କାଣା, ଆଉ ଘରେ ଥିଲେ ମନା ହେସି ଭଲସେ, ଆଉ ବାହାରେ ଥିଲୁ, ହେନ୍ତା ୱିଶ୍ କରିକିରି ସରିଗଲା ବର୍ଥଡେ ମୋର୍। ଆଡ଼େ ଦେଖୁନ୍, ଗୁଟେ ଗୁଲାବର ପୁରା ଗାର୍ଡେନ ଟାଇପର ବହୁତ ସୁନ୍ଦର ଜାଗା, ଆପଣମାନେ ଦେଖୁନ୍। ୱାଓ, ୱାଓ, କେତେ ସୁନ୍ଦର। ତ ଆଜିର ଭିଡ଼ିଓ ଆପଣମାନେ ଦେଖିଲେ କଣ୍ଟିନ୍ୟୁ, କିନ୍ତୁ ପୁରା ଭିଡ଼ିଓଟା ଅଛେ, ପୁରା ଦିନ ଭରର ଭିଡ଼ିଓ ଅଛେ, ପୁରା ଲମ୍ବା ହେଇଯିବା। ଆଉ ଫେର୍ ମାଉଣ୍ଟ ଆବୁ ଆଶ୍ରମ ଯିମା, ଆଉ ଫେର୍ ଗୁରୁ ଶିଖର ଯିମା, ଆଉ ବହୁତ ସୁନ୍ଦର ସୁନ୍ଦର ସିନ୍ ଯିମା, କିନ୍ତୁ ଲମ୍ବା ହେଇଯିବା। ଦେଖୁନ୍, ଗୁରୁ ଶିଖର ଟିକେ ଜଷ୍ଟ ଝଲକ ଏ, ବାକି ଏନ୍ତା ସବୁ ଯିମା। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ନେକ୍ସଟ ଭିଡ଼ିଓ ସେଟା ଦେବି ମୁଇଁ। ଆଉ ଇନୁ ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେ। ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରି, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛେ, ସମସ୍ତଙ୍କୁ ମୋର୍ ନମସ୍କାର।